Hey guys, welcome back to my another mini vlog. ତ ଆଜି ମୁଇଁ ବାପାକେ କୋର୍ଟ ଛାଡ଼ି ଯାଉଥିଲି ଆଉ ଅଧା ବାଟରେ ବହୁତ ବର୍ଷା ହେଲା। ତ ଫୋର୍ we ଲାଇନ୍‌ର ସାଇଡ୍‌ରେ ଗୁଟେ ଦୁକାନ ଥିଲା, ତ ସେନ ବାପା ଆର୍ ମୁଇଁ ଗଲୁ ଆର୍ ସେନ ଆମେ ଟିକେ ୱେଟ୍ କରଲୁ। 9:45ରେ ଆମେ ବାହାରିଥିଲୁ, ବଟ୍ 10:30 ହେଇଯାଇଥିଲା, ବର୍ଷା ନି ଛାଡୁଥି, ବହୁତ ଟାଇମ୍ ହେଇଯାଇଥିଲା, ବହୁତ ବର୍ଷା ହଉଥିଲା। ତ ସେତ୍କି ବେଲେ ମୁଇଁ ଇଟା ବର୍ଷାରେ ଟିକେ ଖେଲୁଥିଲି। ଆଉ ସେ ଦୁକାନରେ ଯେନ୍ ଭାଇ ଜଣେ ଥିଲେ, ସେମାନେ ବହୁତ ଭଲ୍ ଥିଲେ। ବାପା ଆମକେ ମାନକେ ଦେଖିଲେ ଚଉକି ବାହାର କରିଦେଲେ ବସବା ଲାଗି, ବହୁତ ଖୁସ୍ ଲାଗଲା, thanks two ହିମ୍। ତ ଦେନ୍ ବର୍ଷା ହଉଥିଲା, ତ ମୋର୍ ଗୋଡ଼ରେ ବେଶୀ ମଇଲା ହେଇଯାଉଥିଲା, ସବୁ କାଦୁଅ କାଦୁଅ ହେଇଯାଉଥିଲା ଯେ ସେଥିର୍ ଲାଗି ଇଟା ମୁଇଁ ସେ ଛାଇରୁ ଯେନ୍ ପାଣି ବର୍ଷୁଥିଲା ଯେ ସେ ପାଣିରେ ମୋର୍ ଗୋଡ଼କେ ଟିକେ ଧୋଇ ଦଉଥିଲି। ଆଉ ତାପରେ ବର୍ଷା ଟିକେ କମଲା ଯେ ମୁଇଁ ବାପାକେ କହିଲି, "ଚାଲ, ମୁଇଁ ଜଲ୍ଦି ତମକେ ଛାଡ଼ି ଦେବି ଆର୍ ଘର୍ ଯିବି" ବୋଲିକରି କହିଲି। ଆଉ ସେମାନକେ ମୁଇଁ ଛାଡ଼ି ଦେଇକରି ଆସ୍ଲା ବେଲେ ନା ଆଉ ଜୋରସେ ବର୍ଷା ହେଇଗଲା, ତ ମୁଇଁ ଭିଜି ଗଲି। ତ ତାପରେ ମନ୍ ଲାଗଲା କି ଭିଜି ତ ଗଲି ନା, ଟିକେ ବର୍ଷା ସାଙ୍ଗେ ଟିକେ ମଜା ନେସି ବୋଲିକରି କହିଲି। ଆଉ ଏଟା ବାଇକ୍ ହେନ ରଖିଦେଲି, ଆଉ ଏଟା ମୁଇଁ ବର୍ଷାରେ ଟିକେ ମଜା ଉଠଉଛେ। ବହୁତ ବଢ଼ିଆ ଲାଗଲା, ବହୁତ ଦିନ ପରେ ମୁଇଁ ବର୍ଷାରେ ଭିଜି କରି ଏତ୍କି ମଜା ନଉଥିଲି। ତ ତାପରେ ଏଟା ଭିଜି ଭୁଜା ସାରଲା ପରେ ନା, ପରେ ବହୁତ ଥଣ୍ଡା ଲାଗୁଥିଲା। ତ ମୁଇଁ ଭାବଲି କି ଘର୍ ଯାଏସି ନା ବୋଲିକରି। ତ ତାପରେ ମୋର୍ ସ୍କୁଟିରେ ତେଲ୍ ସରି ଯାଇଥିଲା ନା, ମୁଇଁ ମନେ ନି ପକଉଥି। ତାପରେ ଏଟା ମୁଇଁ ପଲେଇ ଆସ୍ଲି ପେଟ୍ରୋଲ ପମ୍ପକେ, ଆଉ ମୋର୍ ସ୍କୁଟିର ଟାଙ୍କି ପୁରା ଫୁଲ୍ କରିଦେଲି। ଆଉ ସେତ୍କି ବେଲେ ଏଇଟା ମୋର୍ ବାଲ୍‌କେ ଟିକେ ଯାଉଛେ, ବେଶୀ ପୁରା ଭିଜି ଯାଇଥିଲି ନା, ପୁରା ବାଲ୍ ଓଦା ହେଇଯାଉଥିଲା ନା, ଥଣ୍ଡା ହେଇଯିବା ବୋଲିକରି ମୁଇଁ ଜଲ୍ଦି ଜଲ୍ଦି ଘରକେ ପଲେଇ ଗଲି। ଆଉ ସାଙ୍ଗେ ସାଙ୍ଗେ ମୋର୍ ସାର୍ଟକେ ଖୋଲିଦେଲି, ଆଉ ଏଟା ଟାୱେଲ୍ ଗୁଟେ ଆନିକରି ମୋର୍ ମୁଡ଼କେ ପହଲା ପୁଛିଦେଲି, ଆଉ ଥଣ୍ଡା ନି ହେଇଯିବା ବୋଲିକରି। ଆଉ ସାଙ୍ଗେ ସାଙ୍ଗେ ଏଟା ଗରମ ଗରମ ଖାନା ଖାଇଦେଲି। ତ ଆଜିର ମିନି ଭ୍ଲଗ୍ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟରେ ଜଣାବେ। ଆଉ ଥରେ ଦେଖାମା ନେକ୍ସଟ ମିନି ଭ୍ଲଗରେ। ତ ବାଏ।